ଆର୍ ଭଙ୍ଗା ଛତାର ସର୍ତ୍ତ ମୋର୍ କଥାକେ ତୁଇ ରେ ହେତୁ କରୁଥା। ଆର୍ ଜୟ ତୁ ମଙ୍ଗଳା ମାଗୋ ଜୟ ହର ଚଣ୍ଡୀ ମା, ଜୟ ହର ଚଣ୍ଡୀ। ଆର୍ ତୋତେ ସୁମରିଲେ ମାଗୋ ଦୁରିତ ଯେ ଖଣ୍ଡି ମା, ଦୁରିତ ଯେ ଖଣ୍ଡି। ଆର୍ ଅସୁରକୁ ମାରି ବ୍ରହ୍ମା ବେଦ ଆଣି ଦେଲେ ମା, ବେଦ ଆଣି ଦେଲେ। ଆର୍ ବ୍ରହ୍ମଚଣ୍ଡୀ ନାମ ଗୋଟି ବ୍ରହ୍ମା ତୋତେ ଦେଲେ ମା। ବ୍ରହ୍ମା ତୋତେ ଦେଲେ ମା, ବ୍ରହ୍ମା ତୋତେ ଦେଲେ। ଆର୍ ସୀତା ଘେନି ଅଯୋଧ୍ୟାକୁ ପ୍ରଭୁ ଦାଶରଥି ଗୋ, ପ୍ରଭୁ ଦାଶରଥି। ଆର୍ ରାମଚଣ୍ଡୀ ନାମ ଗୋଟି ଦେଲେ ରଘୁପତି ମା, ଦେଲେ ରଘୁପତି। ଆର୍ ସନ୍ତୋଷରେ ଇନ୍ଦ୍ର ରାଜା ତୋତେ ପୂଜା କଲା ମା, ତୋତେ ପୂଜା କଲା। ଆର୍ ମାହେଶ୍ୱରୀ ନାମ ଗୋଟି ଇନ୍ଦ୍ର ରାଜା ଦେଲା ମା, ଇନ୍ଦ୍ର ରାଜା ଦେଲା। ଆର୍ ସନ୍ତୋଷରେ ନାରାୟଣ ତୋତେ ସ୍ତୁତି କଲେ। ଆର୍ ନାରାୟଣୀ ନାମ ଗୋଟି ନାରାୟଣ ଦେଲେ। ଆର୍ ବାୟକ ଚିନ୍ତିଲେ ମାଗୋ ବାଦ୍ୟ ଅନର୍ଗଳ ମା, ବାଦ୍ୟ ଅନର୍ଗଳ। ଆର୍ ଗାୟକ ଚିନ୍ତିଲେ ଦେଉ ବିଦ୍ୟାର ଭଣ୍ଡାର ମା, ବିଦ୍ୟାର ଭଣ୍ଡାର। ଦେବ ବାବା, ଇ ରାତିରେ 11 ବଜେ ମତେ ଗୁଟେ କିଏ ଡାକୁଛନ୍ ଗୋ? କିଏ ବଇଛନ୍ ଯେ ଡାକୁଛନ୍ ଗୋ? କାଁ ତୁମର ଯେ 11 ବଜେ ଡାକୁଛନ୍? ଆଗୋ ସାହୁର ଡାକକୁ ମୁଁ ଯେ କନ ପଥେ ଶୁଣି। ବାହାର ହେଲା ତ ପୁରାଣୀ। କେତେ ବ୍ୟସ୍ତ ଥିବେ। ଆରେ ବିନା ବେଶ ଭୂଷଣରେ ଯିବି ନାଇଁ କେବେ ମୁଇଁ, ଯିବି ନାଇଁ କେବେ। ଆଗୋ ଏ, କହିଲେ କହିଲା ବଲବ, ନାଇଁ କହିଲେ ଯେ ତମ ଅର୍ରା ମାନେ ମୁହଁ ଫୁଲାବ, ଜାନଲ? ଆଜି ପ୍ରଭୁ ଭଗବାନ, ଆଜି ନନ୍ଦିଘୋଷ ରଥରେ ଯେହେତୁ ବସିଛନ୍, ମୋର୍ ମା ମାଉସୀ ଭଉଣୀ ମାନେ ସମସ୍ତେ କେଡ଼େ ବେଶେ ଅଛନ୍। କାଇଁଟା ହେଲା ଗୋ? ମତେ ଲିପଷ୍ଟିକ୍ ଟିକେ ଆନିଦେବ ବୋଇଲି, ଆର୍ ହାତର୍ ଚୁଡ଼ି ଦୁଇ ପଟ, ଆର୍ ମୁଦି ଦୁଇ ପଟ ଆନିଦେବ ବୋଇଲେ ହେଲା। ମୁଟେ ମୁଟେ ନାଇଁ ଶୁନବାକେ। ନାଇଁ। ଆଗୋ ସୁନା ମୁଦି ରୂପା ମୁଦି ମାଗୁଛେ ମୁଇଁ, ମାଗୁଛେ ମୁଇଁ। ହେ ସୁନା ମୁଦି ରୂପା ମୁଦି ମାଗୁଛେ ମୁଇଁ, ମାଗୁଛେ ମୁଇଁ। ବେକେ ଦେବ ଗଲା ମାଲି। ବେକେ ଦେବ ଗଲା ମାଲି, ହାତେ ହାତ ଚୁଡ଼ି, ହାତେ ହାତ ଚୁଡ଼ି। ସୁନା ମୁଦି ରୂପା ମୁଦି ମାଗୁଛେ ମୁଇଁ, ମାଗୁଛେ ମୁଇଁ। ଭାଇନା, ସେଥିର୍ଲାଗି କଥାରେ ଅଛେ, ଆରେ ମହତ ଆଶୟ ମହତ ରହିଲେ ମହତ ନ ହୁଏ ହାନି। ମହାରଣ୍ୟ ବିନାଶୟ କି ନିଏ ମୃଗ ରାଜା ତାହା ନ ଜାଣି। ତୋହରି ବାବୁରେ ବଡ଼ ସାହସ, ପବନକୁ ବାବୁରେ ବସାଉ ଫାଶ। ହଇରେ ଉଲୁ, ଖଡ଼ିଆ ହଇତି ଠେଲକ ଗିଲୁ କେଡ଼େ ଆଡ଼ମ୍ବର ତୋର। ପାଚନ ବାଡ଼ିରେ ମାଡ଼ ମାରି ମାରି ଘରୁ କରିବି ବାହାର, ନାଇଁ ଜାନବାର ବୁଝି ପାରବା। ଭାଇନା, ଯାର୍ ଘରେ ଥିବା ସେ 12 ଭରି ଘର ପିନ୍ଧବା, ଆମେ ତ ଗରିବ ଲୋକ ଭାଇନା, କେନୁ ପାଇବା? ହଗୋ, ଦାଦା, ଶୁନ ତ କଥାଟେ କହିବି। ଇମାନେ ପରେ ଗରିବୀ ଲୋକ ଗୋ। ଯଦି ଗରିବୀ ଲୋକ ଯୁଡ଼େ ଯୁଡ଼େ ଧନୁ ଧରିକିରି କେନ୍ତା କରି ଅଛନ୍ ଗୋ? ଏ କେନୁ ପତର ଠିକ ମତର ଖୁସା ଚାରି ଟଙ୍କା ପାନ ପତର। ମନାଗରି ରାଜ ପାରବ ରଜ କେରେ ରଙ୍ଗେ ଗୁରିଲେ ହେଉଛୁ ସଜ। ଭାଇନା, ଏ ସଜ ଅଳଙ୍କାର ପାଇବାରେ ସହି। ଧର ପାଇବାରେ ସହି, ଗରିବ ଘରେ ତ ଜନ୍ମ ନେଇଅଛେ ବି। ଏ ପିଲେ, ଆରେ ଯାହାର ଥିବ ଟଙ୍କା ଧନ, ସେ ପିନ୍ଧିବ ସିନା, ଧନ ସେ ପିନ୍ଧିବ ସିନା। ତହିଁରେ କି ହୀନିମାନ ଅଛି ରେ ନବୀନା। ଭାଇନା, ଏ ପର ଧନ ଦେଖି ତୁମର ଲାଖି ରହେ ମତି ରେ, ଲାଖି ରହେ ମତି। ନିନି। କାଁ ହେଲା ଯେ? ଇ ସୋରକେ ମୋର୍ ଟୋପା କାଁ ବଲବା ଜାନଛୁ? କାଁ ବଲବା? କାଁ ବଲବା? ଜାଗି ଗିରା ଜାଗନା ଦେ ଆର୍ ସିଙ୍ଗଡ଼ା ଖାଇଛୁ ପଇସା ଦେ ବଲବା। ଯା ହେଲେ ଗଲା ଦେଖ ତ। दांत में ताकत नहीं तो पान क्यों खाएगा? दांत में ताकत नहीं तो पान क्यों खाएगा? हाथ में लड़की नहीं तो लाइन क्यों मारेगा गो? ଭାଇନା, ଇ ଭାଷା ମୁଇଁ ବୁଝି ନାଇଁ ପାରେ, ଇଟା କାଁ କାଁ ବୋଲୁଛେ, ମତେ ସବୁ ବୁଝିକି କାଇଁ କହ। ଏ ପ୍ରାର୍ଥନା ଦେଖି ତୁମର ଲାଖି ରହେ ମତି ରେ, ଲାଖି ରହେ ମତି। କାଁ ହେଲା ଯେ? ଏ ପିଲେ, ଏ ଆଗ ପଛ ନାଇଁ ବିଚାର, ତୁମ ତିରି ଜାତି ଲୋ, ତୁମ ତିରି ଜାତି। ଏ ପିଲେ, ଫେର୍ ତ ପାଇନା ପଡୁଲୁ ଯେ କାଁ ବୋଲଛେ? ଦିଦି ଦାଦିଡ଼ି ରାଗଦିଡ଼ି ଦାଦ, ଦିଦି ଦାଦିଡ଼ି ଲାକଡ଼ି ଚନା ବୋଲବା ତାକେ ଶୁଣୁଥା। ମୋର୍ ଝୁଲ ବି କହୁଛେ, ହାତ ବି କହେବା, ଆଗକେ ଆଗକେ ଆର୍ କହି କହି ଯିବା ସକାଲ ପାଇବା ତକ୍ ତାକେ ଶୁଣୁଥା ନିନି। ହେନା, ଏ ସଜ ହେଲେ କାଇଟା ହେବା, ନାଇଁ ଥିବା ଚାର ବରନ, ନାଇଁ ଥିବା ଚାର ବରନ। ଏ ପିଲେ, ଭଲ୍ ଭଲ୍ ତ। ଇଟା ଆମରଟା ବି ଆଉଥିବାର କଥା। ହଁ, ହଁ। କାଣା ଆସବା ପିଲେ? ମାତା ଗୁରୁ, ପିତା ଗୁରୁ, ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ। ତସ୍ମୈ ଶ୍ରୀ ଗୁରବେ ନମଃ। ଏ ପିଲେ! ହଁ। ଆଗୁ ତାହାକୁ ନତମସ୍ତକ କରିକି ଆଗକେ ଆଗକେ ଯିବାକେ ପଡବା। ହଁ। ପିଲେ, ଇନେ ଶ୍ଲୋକ କେନା ଅଛେ? ହଁ। ହସ୍ତ ସୁଧି ଆସବାର କଥା। ଆସିଲେ। ତଲକେ ତଲ, ତଲକେ ତଲ ଆଉଥିବା। ହଁ, ହଁ। ପିଲେ! ହଁ। ଯାହା ଖାଇବୁ ତାର ଗାଇବୁ ବୋଲସନ୍। ହଁ, ହଁ। ନା, ନା, ଅଲଗାଟା ଖାଇକିରି ଯାଇକିରି ଅଲଗା ନେ ଗାଇଲେ ନାଇଁ ହୁଏ। ହଁ, ହଁ। ଆମ ଘରକେ ଯାଇକିରି କକା ଜୁହାର ବୋଇଲେ କକା ନାଇଁ ଶୁନେ। ଫେଲ୍ ହେଇଯିବ। ହଁ। ହଁ। ଇନେ ହସ୍ତ ସୁଧି ଆସିଯିବା କିପରି ଭାବରେ ପିଲେ? ହଁ। କିଡମ କିଡମ ଦନ କିଡମ ଦକ୍ଷ ହସ୍ତ ଚମ୍ପକମ୍। ଧିନମ ଧିନମ ଧିନ କିଟମ ଧିନମ ବାମ ହସ୍ତେ। ବିରାଟେ। ଇଥିରୁ ଫେର୍ ତଲେ ଅଛେ। ହଁ। ଏନ୍ତା ହିସାବେ ଆସୁଥିବାର କଥା ପିଲେ। ଧୀର ପାଣି ପଥର କାଟେ। ହଁ।